ଫୁଟଲା ରେ କୁରେ ଫୁଲ, ବାସ ଗଲା ସମ୍ବଲପୁର, ବାସ ଗଲା ସମ୍ବଲପୁର। ଆର୍ ସମ୍ବଲପୁରେ ଗୁରି ନନୀର ବିହା ରେ, ଆରେ ସମ୍ବଲପୁରେ ଗୁରି ନନୀର ବିହା ରେ, ଘୁମୁରି ଘୁମୁରି ମଦ ପିଆ। ମାର୍ ଢୁକେ ମାର୍। ଫୁଟଲା ରେ କୁରେ ଫୁଲ, ବାସ ଗଲା ସମ୍ବଲପୁରେ, ବାସ ଗଲା ସମ୍ବଲପୁର। ଆରେ ସମ୍ବଲପୁର ଗୁରି ନନୀର ବିହା ରେ, ଘୁମୁରି ଘୁମୁରି ମଦ ପିଆ। ଚୁପ୍। ଆମର ଗୋଟେ ପ୍ରେଷ୍ଟିଜ ଅଛି ନା, ଲୋକ୍ କାଁ ବୋଲବେ? ଢୁକେ ମାର୍, ଢୁକେ ମାର୍, ଢୁକେ ମାର୍। ରାଜକି ଘରେ ଗାଲି ଦେବେ। ହଁ? ମୋର୍ ଚାରିଆଡ଼େ କିନ୍ଦ୍ରୁଛେ, ଜାନିଛୁ? ଏ, ବେକାର କର ନା, ତୁ ଘରକେ ଯା ବା। ଘରକେ କାଁ ଯିବି ବୋ? କେନ୍ତା? ଘର ମୋର୍ ନିକେ ଆବା। କେନ୍ତା? ସମ୍ବଲପୁର କିନ୍ଦ୍ରୁଛେ। ହଁ। ଘର ମୋର୍ ନିକେ ଆବା, ମୁଇଁ ଘରକେ ଢୁକି ଯିବି। ଆରେ ଭାଇ। ଏ, ମତେ ଜାନିଛୁ ତ ତୁଇ? କାଁ ହେଲା? ଇ ସମ୍ବଲପୁରରେ ଯେତେ ଲୋକ୍ ଅଛନ୍, ହଁ। ଯେତେ ଲୋକ୍ ଅଛନ୍, କହ ନା, କହ। ଇ ସମସ୍ତେ ମତେ ଦାଦା ବୋଲସନ୍। ଦାଦା? ହଁ। ବେଲେ ତୋର କନ୍ୟାକେ ସଭେ ବହୁ ବୋଲୁଥିବେ। ଚୁପ୍! ଭାగ్! ଭାଗ୍! ଏ ବା, ଶୁଣ। ତୁଇ ଘରକେ ଯା। ଭାଗ୍! ଯା, ତୁଇ ତୋର ଘରକେ ଯା, ମୁଇଁ ମୋର୍ ଘରକେ ଯାଉଛେଁ। ଠିକ୍ ଅଛେ। ଯା। ଠିକ୍ ଅଛେ, ଚାଲ। ପଡ଼ିଗଲା ଛିନା ରେ, ରାଇ କିଶୋରୀ ରାଧା ବିନା। ମନ କୁଞ୍ଜ ବନେ ପଡ଼ିଗଲା ଛିନା। ସବୁ ନକଲି ଦେଲା, କୁହା ଦେଲା ସବୁ। ଏ, ଡାର୍ଲିଂ, ଏ, ଡାର୍ଲିଂ। କାଁ ହେଲା ଗୋ? ଡାର୍ଲିଂ, ଏ, କମେ। କାଁ ହେଲା ଗୋ, ହେନ ଗୁନ୍ଦଲେଇ ହଉଛ ଯେ? ଭିତରକେ ଆଇଲେ ନାଇଁ ହୁଏ? ବୁଝଲା କେନ, ମୁଇଁ କେଡ଼େ ଆରାମ ସେ। କାଁ ଚାବି ଚୁବା ହଜେଇ ଦେଲ କାଁ ବେଶୀ ଲଗେଇକିରି? ଚାବି ନା ହଜେଇ, ଚାବି ଧରିଛେଁ, ଚାବି ଧରିଛେଁ ମୁଇଁ। ତ ଭିତରକେ ଆସ। ଓହୋ, ତାଲା ଖୋଜୁଛେଁ। ତାଲା ଗୁଟେ ଉପରୁ ପକା ତ, ତାଲା ଖୋଲିବି, ଭିତରକେ ଯିବି। ଛି ରେ ମା। ଏ ବା, ଇଟା କାଁ କରୁଛ? ମୁଇଁ ଶୋଇଲେ କେନ୍ତା ଦିଶୁଛେ ବୋଲି ଦେଖୁଛେଁ ଦର୍ପଣ ଥୁ। ଇ ଆଁଖ୍ ମୁଜିକରି? ହାଁ? ଇ ଆଁଖ୍ ମୁଜିକରି ଦେଖୁଛ କାଏଁ? ଆର୍ ଶୋଇଲେ କାଁ ଆଁଖ୍ ମୁଜି ନାଇଁ ଶୋଇସନ୍ କାଁ? ହେ ମହାପୁରୁ, ଇ ମଦ ତମକୁ କାଣା ନାଇଁ କଲା କହ ତ? ଛି, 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 ଛି। ଇଟା କାଣା ଧରିଛ? କେନ୍ଟା? ଇଟା କାଣା ଧରିଛ ଇଟା ତୁମେ? ହେ, କିଛି ନୁହେଁ ତ। କିଛି ନୁହେଁ? ଛି, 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 ଛି। ଇ ତୁମେ ମଦ ଧରିକି ମୋର୍ ଘରକେ ଆଉଛ? କେଡ଼େ ଘରର୍ ପିଲା ତୁମେ ଦେଖ ତ। ଆର୍ କେନ୍ତା କାମ୍ ମାନେ କରୁଛ? ହେ ବୈରାଗୀର୍ ସଙ୍ଗେ ସାଙ୍ଗ ହେଇକରି ତମେ ଏନ୍ତା ହଉଛ, ବୁଝିଲ କି ନାଇଁ? ହେତାର୍ କାଏଁ ଦୋଷ୍? ହେତାର୍ କାଏଁ ଦୋଷ୍? ତମକୁ କହି ଦଉଛେଁ ଦେଖ, ହଁ। ତମେ ଯଦି ତୁମର ଚାଲ୍ ଚଲନ୍ ନାଇଁ ବଦଲାବ ନାଇଁ, ହଁ। ମୁଇଁ ଆର୍ କାର୍ ସଙ୍ଗେ ପଲେଇ ଯିମି ତମକୁ ଛାଡ଼ିକରି। କାଁ ବୋଲୁ? କାର୍ ସାଙ୍ଗେ ପଲେଇ ଯିବୁ? ହଁ, ପଲେଇ ଯିମି। ଯଦି ତୋର୍ ପଲାବାର ଅଛେ ବେଲେ ଆମର୍ ଘର୍ ପାଖର୍ ପ୍ରଧାନ ବାବୁ, ତାର୍ ସାଙ୍ଗେ ପଲା ନ। କାଁ ହେଲା ଯେ? କାଁ ହେଲା ଯେ? ହେ ପ୍ରଧାନ ବାବୁ ଏକଲା ଅଛନ୍ କେଁ? ଆର୍ ଦୁନିଆ ଫେର୍ କେହି ନାଇଁ ନ ଭାଇ? ଓହୋ। ଆରେ, କାନ୍ଦୁ ମୋର୍ ବଦଲା ନେବାର ଅଛେ। ଜୁହାର, ଜୟ ମା ସମଲେଇ। ମୁଇଁ ହଉଛେଁ ମିଲି। ଆପଣମାନେ ଦେଖୁଛନ୍ ପାଣିନି ପ୍ରାଜ୍ଞ ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ଇଥିରେ ଯଦି ଆପଣମାନେ ଯଦି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ନୂଆ ନୂଆ ଭିଡିଓ ମାନେ ଯେନ୍ ଆସବା, ଲାଇକ୍, ସେୟାର ଆଉ କମେଣ୍ଟ କରବା ବିଲକୁଲ ନାଇଁ ଭୁଲବେ।